ଆମର୍ ଗାଁର ହାଣ୍ଡି ଚପାନେ ତମର୍ ମଞ୍ଜିତ ଭାଇ 3-3 ବର୍ଷ ଲଗାତାର ହାଣ୍ଡି ଚପି କରି ପୁରା ରେକର୍ଡ କରିଦିଛେ। ଇ କଥାଟା କେତେ ଦୂର ତକ୍ ସତ୍ ଏ କି ମିଛ୍ ଏ ଯେ ଫୁଲ୍ ଭିଡିଓ ଦେଖିଲେ ସୁନା ଜାନବ। ପହେଲା ତ ପଲେଇସି ମୋର୍ ହିରୋ ହୀରାଲାଲ ବେଟା ହାଣ୍ଡି ଚପବା ଲାଗି। ଫେର୍ ତାକେ କେନ୍ତା ଗୁଟେ ହେସି ଯେ ଆଗକେ ତ ଯଉଥିସି ନା ଆର୍ ପଛ୍ ଘେରନେସି। ଇସ୍, ଖଣ୍ଡେ ଖଣ୍ଡେ କାର ଲାଗି ଫିଟିଗଲା ହୋ, ନେଲେ ପିଲା ଏବେ ଠିଆ ଠିଆ 500 ଟଙ୍କାଟେ ଘିଚି କରି ନେଇଯାଇଥିଥାନ୍। ତାପରେ ପଲେଇସି ରାଜ ଭାଇ, ରାଜ ଭାଇ ଦ୍ୱାରା ବି ନି କାମ ଦେ, ଯେ ବିକାଶ ଗୁରୁ ପଲେଇ ଆସତ୍ ହାଣ୍ଡି ଚପବା ଲାଗି। ବିକାଶ ଗୁରୁର ଦ୍ୱାରା ବି ନି କାମ ଦେ। ତମମାନର ଦ୍ୱାରା ନି କାମ ଦେ ବଲସି ଆର୍ ସେ ହାଣ୍ଡି ଚପାରେ ମକେ ବି ଭାଗ ନେବାକେ ପଡସି। ଦମ ଧର, ଆଡ଼େ ଖୋବ୍ ନି କିନ୍ଦ୍ରା ହୋ, ମୁଡ୍ କିନ୍ଦ୍ରାସି। ତାପରେ ମୁଇଁ ବାହାରି ପଡସି ପୁରା ଫୁଲ୍ ଜୋଶରେ ହାଣ୍ଡି ଚପବା ଲାଗି। ଏ ଭାଇ, ଥ, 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 ତୁଇ 2 ବର୍ଷ ହାଣ୍ଡି ଚପିଛୁ, ଇଥର ବି ଦେ ଚପି। ଠିକ୍ ଅଛେ ଦା, ଇଥର ବି ହାଣ୍ଡି ମୁଇଁ ଏକା ଚପବି ନା, ତମେ ଦେଖୁଥିଅ ଖାଲି। ହେନ୍ତା ବଲସି ଆର୍ ମୁଇଁ ଆଗକେ ହାଣ୍ଡି ଚପବା ଲାଗି ବଢି ଯେସି। ଚାଲ, ମୁଇଁ ତମମାନକେ ମ୍ୟୁଜିକ୍ ସାଙ୍ଗେ ମୋର୍ ହାଣ୍ଡି ଚପବାଟା ଦେଖଉଛେଁ। ତ ଗାଇସ୍, ତମମାନେ ଭାବୁଥିବ ଇ ପିଲା ଗୁଟେ ହାଣ୍ଡି ଚପି ପାରବା ବଲିକରି। ତମମାନେ ଦେଖ ଖାଲି ହାଣ୍ଡି ଚପୁଛେଁ କି କାଣା ଚପୁଛେଁ ଯେ। ଆସ୍ ନି ଲାଗୁଥିବା କେଁ ବଲଛେ ତମମାନକେ ମୁଇଁ ହାଣ୍ଡି ଚପବି ବଲିକରି। Just stay, wait and see this video. Start କରୋ। ଫାଇନାଲି ଗାଇସ୍, ତମର ମଞ୍ଜିତ ଭାଇ 3-3 ବର୍ଷ ଲଗାତାର ହାଣ୍ଡି ଚପି କରି ପୁରା ରେକର୍ଡ କରିଦିଛେ। 3-3 ବର୍ଷ ଲଗାତାର ମୁଇଁ ହାଣ୍ଡି ଚପିଛେ, ମକେ ବହୁତ ଖୁସି ଲାଗୁଛେ। କାଣା ତମମାନେ ବି ହାଣ୍ଡି ଚପା ଗେମ୍ ଖେଲିଛ ବେଲେ କମେଣ୍ଟ କର। ଯଦି ଭିଡିଓଟା ଭଲ ଲାଗଲା ବେଲେ ଲାଇକ୍ ଆଣ୍ଡ ସେୟାର, ଫଲୋ, ସବସ୍କ୍ରାଇବ କରବାଟା ନି ଭୁଲବେ। ଧନ୍ୟବାଦ।